ଇଟା ଆମେ ଗାଧି ଯାଉଛୁଁ। ଇଟା ଚହଲାକେ ଯିମୁ ଏଛନ୍ ଇଟା। ଇନେ ଆମେ ସବୁଦିନ ଏଖା ଗାଧି ଆଏସୁଁ। ତ ଇଟା ଆପଣମାନକେ ଦେଖେଇଦେମି ବୋଲିକରି ଇଟା ଭିଡ଼ିଓ ସୁଟିଂ ଗୁଟେ କରୁଛେଁ। ବ୍ଲଗ୍ସ, ଅକ୍ଷୟ ବ୍ଲଗ୍ସ ଚ୍ୟାନେଲ୍କେ ଲାଇକ୍ କରବ, ସେୟାର କରବ, କମେଣ୍ଟ ବି କରବ, ଭିଡ଼ିଓ କେନ୍ତା ବନଉଛେ ଯେ। ତ ଇଟା ସେ ଚହଲା, ଇଟା ଆମ ଗାଁର ଚହଲା। ଏନେ ଗାଧମା ଏଛନ୍, ନି ଗାଧବାର୍ ତା କିନି। ଇଟା ଚହଲା ଅଛେ। ଏନେ ଗାଧମୁ ଇଟା। ପ୍ରାୟ କରି ସବୁ ଲୋକ୍ ଗାଧି କରି ପଲେଇ ଗଲେନ ଯେ। ସକାଲ ସକାଲେ ଗାଧି କରି ସବ୍ ପଲେଇଲେନ, ଏଛନ୍ ଆମେ ଗାଧମୁ ଇଟା। ତ ଇଟା ଚହଲା। ସେନେ ଇଟା ଆମର୍ ଗାଡ଼ି ରଖା ହେଇଛେ। ତ ଫାଇନାଲି ଇଟା ପହଞ୍ଚି ଯାଇଛୁଁ ଇଟା ଚହଲାକେ, ଇଟା ଗାଧମୁ ଇଟା। ଦେଖ, ଇଟା ସବୁ ଚହଲା ଇଟା, ଏନେ ଗାଧମୁ ଆର୍ ଏଛନ୍ ପଲାମୁ ନା। ଇଟା ଚହଲାକେ ଗାଧି ଯାଇଛୁଁ। ତ ଇଟା ଏନ୍ତା ଏଖା ଅଛେ। ତ ବର୍ଷା ଦିନେ ଇଟା ପୁରା ଫୁଲ୍ ହେଇଯିବା। ଖରା ଦିନ ଅଛେ କିନି ଇଟା। ଖରା ଅଛେ ବୋଲିକରି ଇଟା ପାଣି ଟିକେ କମ୍ ଅଛେ। ନାଇଁ ତ ଯାକେ ଯେନ୍ତା ପାଏନ୍ ହେସି ଜାନୁଛ ତ, ଆରୁ ବର୍ଷା ଦିନେ ଇଟା ଗଲା, ଇଟା ଯେତେ ଅଛେ ସବୁ ଇଟା ପୁରା ଫୁଲ୍ ହେଇଯିବା ପାଏନ୍। ପାଇପ୍ ନେ ଯାଏସି ହେଟା, ହେବାଟେ ପାଏନ୍ ଯାଏସି। ଇଟା ଚହଲା ଅଛେ। ତ ହେବାଟେ ଚାଷ୍ ମାନେ ବି କରିଛନ୍। ତ ଇଟା ମୋଟର୍ ଲଗା ହେଇଛେ। ମୋଟର୍ ଲଗା ହେଇଛେ, ଇଟା ହେବାଟେ ଚାଷ୍ ମାନେ କରିଛନ୍। ତ ଇଟା ଗାଧମା ଏଛନ୍, ଗାଧି ସାରଲେ ପଲାମା ନା, ହେଲା। ଠିକ୍ ଅଛେ। ଇଟା ଡେଙ୍ଗ୍ ମହୁଲ୍ ଚହଲା ବୋଲସନ୍। ତ ମହୁଲ୍ ଗଛ୍ ଗୁଟେ ଇଟା ଅଛେ। ତ ଦେଖବ, ଇଟା ଡେଙ୍ଗ୍ ହେଇକରି ଅଛେ ନା ଇଟା। ତ ଉପର୍ ପତେ ଇଟା ବହୁତ୍ ବଡ଼ ଭାରି ଥିଲା। ବର୍ତ୍ତମାନ ଇଟା ଭାଙ୍ଗି ଟୁଟି ଯାଇଛେ। ତ ଇଟା ମହୁଲ୍ ଗଛ୍, ଇଥିର୍ ଲାଗି ଏଖା ଡେଙ୍ଗ୍ ମହୁଲ୍ ଚହଲା ବୋଲସନ୍। ତ ଇଟା ଦେଖ, ଭିଡ଼ିଓ ଦେଖ ଆର୍ ଏନ୍ଜୟ କର, ହସବାରଟା ନାଇଁ ସେ, ହେଲା। ଇଟା ଦେଖ ମହୁଲ୍ ଗଛ୍, ଇଟା ମହୁଲ୍ ଗଛ୍ ଇଟା।